ଏନ୍ତା ଦୃଶ୍ୟ ଦେଖୁଛ କି ନାଇଁ ଯେ ଆମର୍ ଗାଁ ଥି ଗୋଟେ ଦୁକାନ ଗୋଟେ ଥିଲା, ସେ ଦୁକାନ ଉଲେଟବା ବେଲେ ଯେ ଆମର୍ ଦୁକାନକେ ବାନ୍ଧୁଛନ୍। ଦେଖ ହେଲା, ଦୁକାନକେ ସେଆଡ଼େ କାଁ କରିକିନା ଦୁକାନକେ ବାନ୍ଧୁଛନ୍, ଯେନ୍ତା କି ଡର ମାଡ଼େ ପାନି ପୁରା ଉଲେଇ ନାଇଁ ବୋଲି ଦୁକାନକେ ବାନ୍ଧା ହଉଛେ। ଦେଖୁଛନ୍, ତୁମକେ ଦେଖାଉଛେ ହେଲା। ଦେଖ, ମୁଇଁ ଦୁକାନକେ ବାନ୍ଧିଛନ୍, ଇଟା ଉଲେଇ ନେସି ବୋଲିକିନା। ଆଉ ଟିକେ ତେନେ ହଉ। ହଁ, ହେନ୍ତେ କର। ଭାଇମାନେ, ଆମର୍ ଗାଁର ଲୋକକେ ଦେଖ, କେତେ ଲୋକ୍ ଅଛନ୍ ଆମର୍ ଗାଁ। ବରଗଛ୍ କେ ଦେଖ, ଦେଖି ବି ନାଇଁ ଥିବ ତମେମାନେ ବରଗଛ୍। ତମେ ଏନ୍ତା ଦୃଶ୍ୟ ଗୋଟେ ଦେଖ ଯେ କି ନାଇଁ, ଡୁଲିର୍ ପଲା ମାନେ ବି ପଲେଇ ଯାଉଛେ। ହଁ ଦେଖ, ହଁ ଦେଖ, ହଁ ଦେଖ, ତଲି ମାନେ ପଲେଇ ଯାଉଛେ ହେଲା। ତଲି ମାନେ ପଲେଇ। ଇଟା ପାନି ତ ଉଲେଇ କରି ଆସଲା ହେଲା। ତଲି, ତଲି ଇଟା। ଇ ଆମର୍ ଗାଁରେ ଇ ପାନି ବିଷୟ ପଡ଼ଲା ବିଷୟରେ କିଛି କହେବାକେ ଚାହୁଁଛ କେଁ? କିଛି ନାଇଁ ରେ ବୁଆ, ଦେଖ ସାର୍ ତ, ଘର ଦୁଆର ବୁଡ଼ା ଆଁଠେକ ପାନି ହେଲ, ଆର୍ କାଁଟା କହେତେ ମୁଇଁ? କାନା ମାରି ହେଲ। ଆମର୍ ଦୁକାନ ଗୋଟେ ଯାଉଛେ। ହଁ। ବହୁତ ଦୁଃଖର କଥା ଯେ ଆମର୍ ଗାଁରେ ବହୁତ ବର୍ଷା ହେବା ଯୋଗୁଁ ଆମର୍ ବୁଡ଼ି ବି ପାନି ପଲେଇ ଗଲାନେ। ଆମେ ସ୍କୁଲ ଯାଇ ନାଇଁ ପାରବା, ଇଟା କାଁ ନିୟମ? ଆର୍ ଆମର୍ ମାଛ୍ ଛକା ବି ବହୁତ ଜୋର ସୋରରେ ଚାଲବାର ଅଛେ। ଆଜି ଆମର ଭୋଜି ଅଛି। ମୋଦି, ବଲୁରେ ତୁଇ, ତୋର୍ ଲାଗି ମୋର୍ ସ୍କୁଲ ବନ୍ଦ ହେଇଛେ। ଆର୍ ଗୋଟେ ଓଭର ବ୍ରିଜ୍ ହଉ ବୋଲିକରି ଆମର ଗୋଟେ ଆଶା କରୁଛୁ। ଯେନ୍ତା କରି ବି ଆମର ନ୍ୟୁଜ୍କେ ଯେନ୍ତା କି ନରେନ୍ଦ୍ର ମୋଦି ପାଖରେ ଯେନ୍ତା ପହଞ୍ଚେଇ ପାରବେ, ଯେନ୍ତା ନରେନ୍ଦ୍ର ମୋଦି ଶୁନି ପାରବା ଅଛି। ତାରପରେ ଆମକୁ ଆମର ବ୍ରିଜ୍ ଗୋଟେ ହେବାର ଅଛି। ହଁ। ଆମର ଗାଁରେ ମୋଦି।